ଜୁହାର, ମୁଇଁ ସବ୍ୟା ସ୍ୱାଗତ କରୁଛେଁ ଆପଣମାନଙ୍କର ଏକା ଚ୍ୟାନେଲ ସବ୍ୟା ରାନୀ ସମ୍ବଲପୁରୀ ଭ୍ଲଗ୍‌କେ। ଆଉ ଆଜକା ଛୋଟିଆ କବିତାଟେ ଶୁନମା ରକତର ବାବଦରେ, ମାନେ ଖୁନ୍‌ର ବାବଦରେ, ବ୍ଲଡ୍‌ର ବାବଦରେ। ମୁଇଁ ଭାବସିଁ, ମାନେ ରକ୍ତଦାନ ମହାପୁଣ୍ୟ ଏ। ମାନେ ଆମେ ଟିକେ ରକ୍ତ ଦେମା ଯେ କାହାର ଜୀବନ ବଚିଯିବା। ତ ରକ୍ତ କେନ୍ସି ମାନେ ନି ବନେ କି କାହାର କି ବିକେନି, ତ ସେଥିର୍ଲାଗି ରକ୍ତ ଆମକୁ ଦେବାର୍‌କେ ପଡ଼ବା। ଆଉ ରକ୍ତଦାନ କରବାର୍ କଥା ହର୍ 6 ମାସେ ଥରେ। ଆଉ ଲୋକମାନେ କହେସନ୍ ଯେ ରକ୍ତଦାନ କଲେ ମାନେ ଦୁର୍ବଳ ହେଇସନ୍, କାଣା ହେଇସନ୍, ତ ହେନ୍ତା ସବୁ କିଛି ନୁହେଁ। ମାନେ 6 ମାସରେ ଥରେ ରକ୍ତଦାନ କରବାର୍ କଥା, ଆମର୍ ବ୍ଲଡ୍ ଫିର୍ ସାଫ୍ ହେସି ବୋଲସନ୍। ଆଉ ରକ୍ତଦାନ ତ ମହାପୁଣ୍ୟ ଏ। ରକ୍ତଦାନ ଆଉ ମାନେ ଆମର୍ ଶରୀରର ଅଙ୍ଗଦାନ ସବୁନୁ ବେଷ୍ଟ ଦାନ ଏ, ଦାନ ଭିତରେ ମୁଇଁ ଭାବସିଁ। ଆଉ ଦାନ ତ କେତେ ପ୍ରକାରର ଅଛେ, ରକ୍ତଦାନ, ଆଉ ଇ ଆମର୍ ଅଙ୍ଗଦାନ, ଭୂମିଦାନ, ବସ୍ତ୍ରଦାନ, କନ୍ୟାଦାନ, କେତେ କେତେ ଦାନ ଅଛେ, କିନ୍ତୁ ମୁଇଁ ଭାବସିଁ ସବୁନୁ ଶ୍ରେଷ୍ଠ ଦାନ ରକ୍ତଦାନ। ତ ଆପଣମାନେ କାଣା ଭାବସନ୍ ଯେ ବତାବେ କମେଣ୍ଟ କରିକିରି। ଆଉ ରକ୍ତଦାନ କରବାର୍ କଥା, ମାନେ ଆମର୍ ଦେଶରେ ପୁରା 100ରୁ 20% ଲୋକ୍ ମାନେ ନିଜର୍ ଇଏ ଥିକେ ରକ୍ତଦାନ କରସନ୍, ନାଇଁ ହେଲେ ହେନ୍ତା ରକ୍ତଦାନ କେହି ନାଇଁ କରନ୍। ତ ସମସ୍ତେ ମିଶିକିରି ଆମେ ରକ୍ତଦାନ କର୍ମା, ଆଉ ଆମେ ରକ୍ତଦାନ କଲେ ଜଣଙ୍କର ଜୀବନ ବଚି ପାରବା, ସେଟା ମୁଇଁ ଭାବସିଁ। ତ ଛୋଟିଆ କବିତାଟେ ନେଇକରି ଆସିଛେଁ ଆପଣମାନଙ୍କର ଲାଗି। ଆଶା କରୁଛେଁ ଭଲ୍ ଲାଗ୍ବା ଆପଣମାନଙ୍କୁ। ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍‌ଟେ କରିଦେବେ। ଆଉ ମୋର୍ ଚ୍ୟାନେଲ୍ ଦେଖୁଛନ୍ ଭିଡ଼ିଓ ଆଉ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ମତେ ସପୋର୍ଟ କରିବେ। ତ ଚାଲ ଫିର୍ ଶୁନମା, ରକ୍ତଦାନର ମାନେ କବିତାଟେ ଶୁନମା। ଆଉ ମାନେ କବିତାର ନାଁ ହେଲା ଇ ରକତର୍ କେଡ଼େଟେ ଟାନ୍। ହଁ ଆଜ୍ଞା, ଇ ରକତର୍ କେଡ଼େଟେ ଟାନ୍ କବିତାର ନାଁ। ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍‌ଟେ କରବେ। ହିନ୍ଦୁ ହଉ କି ମୁସଲମାନ ହଉ, ହିନ୍ଦୁ ହଉ କି ମୁସଲମାନ ହଉ, ଶିଖ ହଉ କି ଖ୍ରୀଷ୍ଟିଆନ, ହଁ, ଶିଖ ହଉ କି ଖ୍ରୀଷ୍ଟିଆନ। ହିନ୍ଦୁ ହଉ କି ମୁସଲମାନ ହଉ, ଶିଖ ହଉ କି ଖ୍ରୀଷ୍ଟିଆନ, ହଁ, ଶିଖ ହଉ କି ଖ୍ରୀଷ୍ଟିଆନ, ମନୁଷ୍ ଜାଏତ୍ ସବୁ ସମାନ, ହଁ, ମନୁଷ୍ ଜାଏତ୍ ସବୁ ସମାନ। ସବୁ ରକତର୍ ଗୁଟେ ମାନ, ସବୁ ରକତର୍ ଗୁଟେ ମାନ। ସଂସାରେ ଅଛେ ଯେତେ ଦାନ, ସବୁନୁ ଶ୍ରେଷ୍ଠ ରକତଦାନ, ହଁ, ସବୁନୁ ଶ୍ରେଷ୍ଠ ରକତଦାନ। ସବୁନୁ ବଡ଼ ରକତଦାନ, ରକତ୍ ଆଏ ତ ରତନ। ସବୁନୁ ବଡ଼ ରକତଦାନ, ରକତ୍ ଆଏ ତ ରତନ। ବଚାସି ରୋଗୀର୍ ଜୀବନ, ହଁ, ବଚାସି ରୋଗୀର୍ ଜୀବନ। ସୁଖା ଦେହେ ଆଏ ମରନ୍, ହଁ, ସୁଖା ଦେହେ ଆଏ ମରନ୍। ବଚେଇଥା ମନୁଷ୍ ପନ୍, ହଁ, ବଚେଇଥା ରେ ମନୁଷ୍ ପନ୍। ସଖଲି ରଖ ଲୋକ୍ ଜନ୍, ହଁ, ସଖଲି ରଖ ଲୋକ୍ ଜନ୍। ଦିହେଁ ଥିବା ତକ୍ ଜାନ୍, ହଁ, ଦିହେଁ ଥିବା ତକ୍ ଜାନ୍। ରକତର୍ କେଡ଼େଟେ ଟାନ୍, ହଁ, ରକତର୍ କେଡ଼େଟେ ଟାନ୍। ଇ ଦେହେଁ ଥିବା ତକ୍ ଜାନ୍, ହଁ, ଇ ଦେହେଁ ଥିବା ତକ୍ ଜାନ୍। ଇ ରକତର୍ କେଡ଼େଟେ ଟାନ୍, ରକତର୍ କେଡ଼େଟେ ଟାନ୍। ଯୁଦ୍ଧେ ଲଢ଼େ ବୀର ଯବାନ, ଯୁଦ୍ଧେ ଲଢ଼େ ବୀର ଯବାନ, ଦେଶ ଲାଗି ସେ ମହାନ, ଦେଶ ଲାଗି ସେ ମହାନ। ଇ ରକତର୍ କେଡ଼େଟେ ଟାନ୍, ଇ ରକତର୍ କେଡ଼େଟେ ଟାନ୍, ହଁ, ରକତର୍ କେଡ଼େଟେ ଟାନ୍। ଆଶା କରୁଛେଁ କବିତା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍‌ଟେ କରିଦେବେ ଆଉ ମୋର୍ ଚ୍ୟାନେଲ୍‌ରେ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ରଖୁଛେଁ ଇହାଦେ, ଜୁହାର। ଫେର୍ ନେଇକରି ଆଇବି ଆଉ ଗୁଟେ ନୂଆ କବିତା, ନୂଆ ପୁରୁଣା ରେସିପି ୟା ଫିର୍ ବ୍ୟୁଟି ଟିପ୍ସ। ତ ସେଥିର୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଉ ମତେ ସପୋର୍ଟ କରବେ। ରଖୁଛେଁ, ଜୁହାର।